କାଲି ଥିଲା ମୋ ଜେଜେ ବାପାର ଦଶା। ଜୟ ମା ଲଙ୍କେଶ୍ୱରୀ, welcome back to my mini vlog. I Hope ତମେମାନେ ଭଲ୍ ଥିବ ନା ଫ୍ରେଣ୍ଡ। ତ କାଲି ମୁଇଁ କେତେ ବିଜି ଥିଲି, ତ ମୁଇଁ ମିନି ଭ୍ଲଗ୍ ଅପଲୋଡ଼ ନାଇଁ କରି ନା, ତ ଫ୍ରେଣ୍ଡ ସରି। ତ ଇନ ଦେଖ ମୋ ଚିଲର ପାର୍ଟି ଗ୍ୟାଙ୍ଗ କାଣା କରୁଛନ୍, କେତେ ମସ୍ତ କିନା ଖେଲୁଛନ୍ ହେ। ଆଉ ଇନ ଦେଖ ମୋ ରୋଜି ସିଷ୍ଟର ମତେ ଭିଡ଼ିଓ କରୁଛେ ବୋଲିକିନା କେତେ ମସ୍ତ କିନା ସ୍ମାଇଲ୍ କରୁଛନ୍, ମୋର୍ ଆଡ଼େ ଦେଖା ବୋଲିକିନା କହୁଛେ। ଆଉ ମୋର୍ ଇନ ଷ୍ଟାଣ୍ଡ ମାନେ ବି ନାଇଁ ଖୋଲବାର୍ ତା, ବୋଧେ ରାତିକେ ଖୋଲି ପାରନ୍। ତ ଚାଲ ଦେଖାମି ଆମର୍ ରାଜା ରାନୀ ମାନେ କେତେ ହେନ୍ ଟେନ୍‌ରେ ଶୋଇଛନ୍ ଖଟ୍ ତଲେ ଦେଖ। ଆଉ କିନି ମତେ ଗୁଟେ କାମ୍ ଦେଇଥିଲେ ଏବେ ମସଲା ଗ୍ରାଇଣ୍ଡିଙ୍ଗ କରବାର୍ ଲାଗି, ତ ଫାଇନାଲି ମୁଇଁ କରିଦେଲି ନାଏ, ଟିକେ ବାକି ଏ, ବାକି ତ ଅଛି ନା, ତ ଟିକେ ବାକି କରିଦେବେ ଲାଗି କରିଦେଲି ଆର୍ ସରି ବି ଗଲା ନା। ଇନ ଦେଖ ମାନେ ହାଣ୍ଡୁଲ୍ ମାନେ ଆଣିଥିଲେ ରୋଷେଇ କରବାର୍ ଲାଗି, ତ ସବୁ ସରଲା ନା, ଏଇଟା ସଫା ସୁତର କରିକିନା ରଖିଦେଲେ ନା, ଖାଲି ନେବାର୍ ବାକି ଅଛି। ଆଉ ଇନ ଦେଖ ଚୁଲା ମାନେ ବନେଇଥିଲେ ରାନ୍ଧବାର୍ ଲାଗି କାଲି ଲାଗି। ଆଉ କିନି ସାଙ୍ଗମାନେ ବି କହେସନ୍ ତମେ କେତେ ଭଲ୍ ଯେ ତମ ଜେଜେ ବାପାକେ ଦେଖି ପାରଲ, ଆମେ ତ ଦେଖି ନାଇଁ ପାରିରେ ଛୋଟ୍ ବେଲନୁ ବୋଲିକିନା କହେସନ୍, ତମେ ତାକର୍ ଠାନୁ ସ୍ନେହ ବି ପାଇଛ ବସନ୍। ତ ଫ୍ରେଣ୍ଡ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ।